ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଞ୍ଜୟ ଦୁର୍ଗା ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଫ୍ରେଣ୍ଡସ୍, ଇଟା ହଉଛି ଆମର୍ 4 ନମ୍ବର ସେସନ୍। ପ୍ରିଭିୟସ୍ ସେସନ୍ରେ ଆମେ ସବଜେକ୍ଟ କାଣା, ଗୁଟେ ସବଜେକ୍ଟକେ କୋଶ୍ଚିନ୍ ମାଧ୍ୟମରେ କେନ୍ ହିସାବରେ ଆମେ ଫାଇଣ୍ଡ ଆଉଟ୍ କରିପାରୁଛୁଁ, ଗୁଟେ ସବଜେକ୍ଟର ପର୍ସନ୍ ଆଉ ନମ୍ବର କାଣା, ଆମେ ସୁନ୍ଦର ଭାବରେ ଡିସ୍କସନ୍ କରିସାରିଛୁଁ। ଯଦି ଆପଣମାନେ ଭିଡ଼ିଓ ନାଇଁ ଦେଖି ବୋଲେ ସେ ଭିଡ଼ିଓ ଦେଖି ପକାହନ୍, ବୁଝିପାରିଲେ? ତ ଆଜି ଆମେ ସେ ଯେନ୍ ଜିନିଷ୍ ଶିଖିଛୁଁ, ଆମେ ସେ ଜିନିଷ୍ କେନ୍ କାମରେ ଆସ୍ବା, ଆମେ ଯେନ୍ ଜିନିଷ୍ ଶିଖିଛୁଁ ସେଟା ଆମର୍ କାଏଁ କାମରେ ଲାଗ୍ବା, ବୁଝିପାରିଲେ? ଆଜି ତାର୍ ଉପରେ ଆମେ ଟିକେ ଡିସ୍କସନ୍ କର୍ମା। ଅର୍ଥାତ୍ ଆମେ ଖାଲି ଶିଖିଦେଲେ ତ ନାଇଁ ହୁଏ, ସେ ଜିନିଷ୍କେ ଆମେ କେନେ ୟୁଜ୍ କର୍ମା, ବୁଝିପାରିଲେ? ଆଉ ସେ ଜିନିଷ୍ ଆମର୍ କାଏଁ କାଏଁ କାମରେ ଲାଗ୍ବା, ତାର୍ ଉପରେ ଆମେ କିଛିଟା ଆଜି ଡିସ୍କସନ୍ କର୍ମା। ତ ଫ୍ରେଣ୍ଡସ୍, ମୁଇଁ ଅଲରେଡ଼ି ଆପଣକେ କହି ସାରିଛେଁ ଯେ ଆମେ ଯେନ୍ ସବଜେକ୍ଟ ଶିଖିଛୁଁ, ଆମେ ଯେନ୍ ପର୍ସନ୍ ଆଉ ନମ୍ବର ଶିଖିଛୁଁ, ତାକେ ଦେଖିକରି ହିଁ ଆମେ ଭର୍ବର ବ୍ୟବହାର କରୁଛୁଁ, ବୁଝିପାରିଲେ? ତାର୍ ସହିତ ଆମେ ଆଗକେ ଯେକୌଣସି ବି ଟପିକ୍ ଡିସ୍କସନ୍ କର୍ମା ବୋଇଲେ ସେନେ ସବଜେକ୍ଟ, ସବଜେକ୍ଟର ପର୍ସନ୍ ଆଉ ନମ୍ବର, ଇଟା ଅଧିକାଂଶ ଆସୁଥିବାନ ସେନେ, କାଏଁ ଯେ କି ଇସବୁ ଜିନିଷ୍କେ ନେଇକରି ହିଁ ରୁଲ୍ସ ମାନେ ତିଆରି ହେଇଥିସି, ବୁଝିପାରିଲେ? ମୁଇଁ ଯେତେବେଲେ ଆପଣକେ ପ୍ୟାସିଭ୍ ଭଏସ୍ ପଢ଼ାମି, ସେ ଜିନିଷ୍ ଆସ୍ବା। ମୁଇଁ ଯେତେବେଲେ ଆପଣମାନକେ କଣ୍ଡିସନାଲ୍ କ୍ଲଜ୍ ପଢ଼ାମି, ସେ ଜିନିଷ୍ ଆସ୍ବା। ମୁଇଁ ଯେତେବେଲେ ଆପଣମାନକେ ରିପୋର୍ଟେଡ୍ ସ୍ପିଚ୍ ପଢ଼ାମି, ସେ ଜିନିଷ୍ ଆସ୍ବା। ମୁଇଁ ଯେତେବେଲେ ଆପଣମାନକେ ଟେନ୍ସ ପଢ଼ାମି, ସେ ଜିନିଷ୍ ଆସ୍ବା। ଏନ୍ତା ବହୁତ ଗୁଡ଼ା ଜିନିଷ୍ ଅଛେ, ଯେନେ କି ସେ ଜିନିଷ୍ ଆସୁଥିବା ନା। ଯଦି ଆପଣମାନେ ଏ ଜିନିଷ୍ ନାଇଁ ଜାନିଥିବେ ବୋଇଲେ ସେ ଟପିକ୍ ଆମେ ଯେତେବେଲେ ଡିସ୍କସନ୍ କର୍ମା, ହୁଏତ ଆପଣମାନକେ ବୁଝବାରେ ଅସୁବିଧା ହେବା। ହେଥିର୍ଲାଗି ଫ୍ରେଣ୍ଡସ୍, ସେ ଜିନିଷ୍କେ ଧ୍ୟାନ ଦେଇକରି ପଢ଼ନ୍, ବୁଝନ୍ ଆଉ ଶିଖବାର୍ ଲାଗି କୋସିସ୍ କରନ୍, ବୁଝିପାରିଲେ? ତ ମୁଇଁ କାଣା କହିଲି, ଆମେ ଯେନ୍ ଶିଖିଛୁଁ ସବଜେକ୍ଟ, ଆମେ ଯେନ୍ ପର୍ସନ୍ ଆଉ ନମ୍ବର ଶିଖିଛୁଁ, ସେଟା ଆଗକେ ଆମକୁ ଇଂଲିଶ ଶିଖବାରେ ହେଲ୍ପ ହେବା। ତାର୍ ସାଙ୍ଗେ ସାଙ୍ଗେ ଏନ୍ତି କିଛିଟା କୋଶ୍ଚିନ୍ସ ଅଛେ, ଯେନ୍ଟା କି ସବଜେକ୍ଟ ଆଉ ପର୍ସନ୍ ନମ୍ବରକେ ବେସ୍ କରିକିରି ଆମର୍ କମ୍ପିଟେଟିଭ୍ ଏକ୍ଜାମରେ ଆସୁଛେ। ତ ଆଜି ଆମେ ସେ କୋଶ୍ଚିନ୍ ମାନକର୍ ଉପରେ ସୁନ୍ଦର ଭାବରେ ଡିସ୍କସନ୍ କର୍ମା, ଯାର୍ ଦ୍ୱାରା ଆପଣମାନେ ବି ସେ ପ୍ରକାର କୋଶ୍ଚିନ୍କେ ସୁନ୍ଦର ଭାବରେ ଆନ୍ସର୍ ଦେଇପାରବେ, ବୁଝିପାରିଲେ? ସପୋଜ ଗୁଟେ ସେଣ୍ଟେନ୍ସ ଦେଇଦେଲା, ସେ ଓଡ଼ିଆରେ ହଉ କି ଇଂଲିଶରେ ବି ହେଇଥାଉ। ସପୋଜ ଗୁଟେ ସେଣ୍ଟେନ୍ସ ଦେଇଦେଲା, ବୁଝିପାରିଲେ? ସପୋଜ ଗୁଟେ ସେଣ୍ଟେନ୍ସ ଦେଇଥିଲା, "Raju is dancing now." Raju ଏବେ ନାଚୁଛି, ବୁଝିପାରିଲେ? ସପୋଜ ଗୁଟେ ସେଣ୍ଟେନ୍ସ ଦେଇଦେଲା, "Raju is dancing now." Raju ବର୍ତ୍ତମାନ ନାଚୁଅଛି। ଆମର ଭାଷାରେ କାଣା କହେମା? ରାଜୁ ଏବେ ନାଚୁଛେ, ବୁଝିପାରିଲେ? ତ ଇ ଯେନ୍ ସେଣ୍ଟେନ୍ସ ଅଛେ, ତ ଏନ୍ତା ଯଦି ଗୁଟେ ସେଣ୍ଟେନ୍ସ ଦେଇଦେବା ଆଉ ଆପଣମାନକେ ଯଦି ସେ ପଚରେବା ଯେ ଇ ସେଣ୍ଟେନ୍ସରେ ଉଦ୍ଦେଶ୍ୟ କେନ୍ଟା, କାଣା କରବେ? ଇ ସେଣ୍ଟେନ୍ସରେ କର୍ତ୍ତା କେନ୍ଟା, କାଣା କରବେ? ଇ ସେଣ୍ଟେନ୍ସରେ ବିଧେୟ କେନ୍ଟା? ଇ ସେଣ୍ଟେନ୍ସରେ ଯେନ୍ କର୍ତ୍ତା ଅଛେ ଯେ ସେଟା କେନ୍ ପର୍ସନ୍ ଆଉ କେନ୍ ନମ୍ବରରେ, ବୋଇଲେ କେଉଁ ପୁରୁଷ ଏବଂ କେଉଁ ବଚନ ପଚରାବା। ଇନେ ଯେନ୍ ଭର୍ବ ଅଛେ ଇ ସେଣ୍ଟେନ୍ସରେ ଯେ ସେଟା କେଉଁ ପୁରୁଷ ଏବଂ କେଉଁ ବଚନ ବଲବା। ଅର୍ଥାତ୍ ଏତ୍କିଟା କୋଶ୍ଚିନ୍ର ଆନ୍ସର୍ ଆମେ ସୁନ୍ଦର ଭାବରେ ଦେଇପାରମା, ଯଦି ଆମେ ଜାନିଛୁଁ ସବଜେକ୍ଟ ଆଉ ପର୍ସନ୍ ନମ୍ବର ବିଷୟରେ, ବୁଝିପାରିଲେ? ତ କୋଶ୍ଚିନ୍ କେନ୍ କେନ୍ଟା? ହୁଏତ ଆପଣକେ ପଚରାଇ ପାରେ ଯେ ଇ ସେଣ୍ଟେନ୍ସରେ କର୍ତ୍ତା କେନ୍ଟା, ହୁଏତ ଆପଣକେ ପଚରାଇ ପାରେ ଉଦ୍ଦେଶ୍ୟ କେନ୍ଟା, ହୁଏତ ଆପଣକେ ପଚରାଇ ପାରେ ବିଧେୟ କେନ୍ଟା, ହୁଏତ ଆପଣକେ ପଚରାଇ ପାରେ ସବଜେକ୍ଟର ପୁରୁଷ ଏବଂ ବଚନ କେନ୍ଟା, ହୁଏତ ଆପଣକେ ପଚରାଇ ପାରେ ଇନେ ଯେନ୍ କ୍ରିୟା ଅଛେ ତାର ପୁରୁଷ ଏବଂ ବଚନ କେନ୍ଟା। ଯଦି ଆପଣମାନେ ସବଜେକ୍ଟ ବିଷୟରେ ଜାନିଛନ୍ ବୋଇଲେ ଏତ୍କିଟା ପ୍ରଶ୍ନର ଉତ୍ତର ଆପଣମାନେ ଦେଇପାରବେ। ଆଉ ଆପଣମାନେ ଅଲରେଡ଼ି ସବଜେକ୍ଟ ବିଷୟରେ ଶିଖି ସାରିଛନ୍ ଆଉ ଇ କୋଶ୍ଚିନ୍ର ଆନ୍ସର୍ ଆପଣମାନେ ଦେଇ ଜାନବାର କଥା ହେ, ବୁଝିପାରିଲେ? ତ ଚାଲନ୍ ଆମେ ଦେଖମା ଯେ ଆକ୍ଚୁଆଲି ଇ ପ୍ରୋବ୍ଲେମର ସଲ୍ୟୁସନ୍ ବା ଇ କୋଶ୍ଚିନ୍ର ଆନ୍ସର୍ ଆମେ କେନ୍ ହିସାବରେ ଫାଇଣ୍ଡ ଆଉଟ୍ କରୁଛୁଁ, ବୁଝିପାରିଲେ? ଦେଖନ୍ ତ, Raju is a, sorry, Raju is dancing now. Raju ଏବେ ନାଚୁଛେ। ଯଦି ସେ ପଚରାବା ଇ ସେଣ୍ଟେନ୍ସରେ କର୍ତ୍ତା କେନ୍ଟା, ତ କର୍ତ୍ତା ବେଲେ ଆପଣ ଜାନିଛନ୍ ଯେ ସବଜେକ୍ଟ। ଆମେ ସବଜେକ୍ଟ ପଢ଼ି ସାରିଛୁଁ ଆର୍ ସବଜେକ୍ଟ ବୋଇଲେ କର୍ତ୍ତା ବୋଲି ଜାନିଛୁଁ। ତ ଆମକୁ ଯେତେବେଲେ ପଚରାବା ଇ ସେଣ୍ଟେନ୍ସରେ କର୍ତ୍ତା କିଏ ବୋଇଲେ ଆମେ କାଁ କର୍ମା? ଇ ବାକ୍ୟରେ କର୍ତ୍ତା କିଏ ବୋଇଲେ କାଣା କର୍ମା? ରାଜୁକେ ଟିକ୍ କର୍ମା, ବୁଝିପାରିଲେ? ଆଉ ଥରେ ଯାଇକିରି ଓଡ଼ିଆ ଗ୍ରାମାରରେ କର୍ତ୍ତା କେନ୍ଟା ନାଇଁ ପଢ଼ବେ, ଯେହେତୁ ଆପଣମାନେ ଇଂଲିଶରେ ଅଲରେଡ଼ି ପଢ଼ି ସାରିଛନ୍, ବୁଝିପାରିଲେ? ତ ଆମେ କାଣା କର୍ମା? କର୍ତ୍ତା କିଏ ବୋଇଲେ ରାଜୁକେ ଟିକ୍ କର୍ମା। ଆର୍ ଗୁଟେ ଜିନିଷ୍ ମନେ ରଖନ୍, ଆମେ କର୍ତ୍ତା ବୋଇଲେ ଯେନ୍ଟା, ଉଦ୍ଦେଶ୍ୟ ବୋଇଲେ ବି ସେଟା। ମନେ ରଖନ୍, କର୍ତ୍ତା ବୋଇଲେ ଯେନ୍ଟା, ଉଦ୍ଦେଶ୍ୟ ବୋଇଲେ ବି ସେଟା। ଯଦି ଆପଣମାନେ କର୍ତ୍ତା କେନ୍ଟା, ସବଜେକ୍ଟ କେନ୍ଟା ଅଲରେଡ଼ି ଇଂଲିଶରେ ପଢ଼ି ସାରିଛନ୍ ବୋଇଲେ ଓଡ଼ିଆରେ ଆପଣମାନେ ଯାଇକରି ଉଦ୍ଦେଶ୍ୟ କେନ୍ଟା ଆର୍ ଥରେ ନାଇଁ ପଢ଼ବେ। କାଏଁଥିର୍ ଲାଗି ନାଇଁ ପଢ଼ବେ? ଯେହେତୁ କର୍ତ୍ତା ବୋଇଲେ ଯିଏ, ଉଦ୍ଦେଶ୍ୟ ବୋଇଲେ ବି ସିଏ। ଅର୍ଥାତ୍ ଆପଣକେ ଯଦି ପଚରାବା ଯେ ଇନେ ଉଦ୍ଦେଶ୍ୟ କିଏ, ଇ ସେଣ୍ଟେନ୍ସରେ ଉଦ୍ଦେଶ୍ୟ କିଏ ବୋଇଲେ କାଣା କରବେ? ରାଜୁକେ ଏକା ଟିକ୍ କରବେ। ଅର୍ଥାତ୍ ଇ ସେଣ୍ଟେନ୍ସରେ କର୍ତ୍ତା ବୋଇଲେ ବି ରାଜୁ, ଉଦ୍ଦେଶ୍ୟ ବୋଇଲେ ବି ରାଜୁ। ଯେହେତୁ ଆମେ ଜାଣୁଛୁଁ କର୍ତ୍ତା ବୋଇଲେ ଯିଏ, ଉଦ୍ଦେଶ୍ୟ ବୋଇଲେ ସିଏ। ବୁଝିପାରିଲେ? ଆଉ କାଣା ଆମେ ଜାନିଛୁଁ ଯେ ଗୁଟେ ସବଜେକ୍ଟର ପର୍ସନ୍ ଆଉ ନମ୍ବର ଥାଉଛି, ପୁରୁଷ ଏବଂ ବଚନ ଥାଉଛି, ବୁଝିପାରିଲେ? ସେ ଯଦି ପଚରେବା, ଇ ଯେନ୍ କର୍ତ୍ତା ଅଛି, କର୍ତ୍ତାର ପର୍ସନ ଆଉ ନମ୍ବର କାଁଟା? ଆମକୁ ଯଦି ପଚରେବା, ଆମେ କାଣା କହେମା? କେନ୍ ପର୍ସନ ଆଉ କେନ୍ ନମ୍ବର ବୋଇଲେ କାଣା କହେମା? ଆମେ କହେମା ନା third person singular number, third person singular number, ଅର୍ଥାତ୍ ତୃତୀୟ ପୁରୁଷ ଏକ ବଚନ। ତ ଆମକୁ ଯଦି ପଚରାବା, କର୍ତ୍ତାର ପୁରୁଷ ଏବଂ ବଚନ ନିର୍ଣ୍ଣୟ କର ବୋଇଲେ ଆମେ କାଣା କହେମା? Third person singular number. ଓଡ଼ିଆରେ କାଣା ଲେଖମା? ତୃତୀୟ ପୁରୁଷ ଏକ ବଚନ। କାଣା ଲେଖବେ? ତୃତୀୟ ପୁରୁଷ ଏକ ବଚନ। ବୁଝିପାରିଲେ? ଅର୍ଥାତ୍ ପର୍ସନ ଆଉ ନମ୍ବର ବାହାର କରିପାରିଲେ, କର୍ତ୍ତା କେନ୍ଟା ଜାନିପାରିଲେ, ଉଦ୍ଦେଶ୍ୟ କେନ୍ଟା ବି ଜାନିପାରିଲେ। ଆର୍ କାଣା ହେବା ନା, ସେ ଆପଣମାନକେ ହୁଏତ ବେଲେ ବେଲେ ଏମିତି ବି ପଚରେଇ ଦେଇପାରେ ଯେ ଇନେ ଯେନ୍ ଭର୍ବ ଅଛେ, ଅର୍ଥାତ୍ ଇ ସେଣ୍ଟେନ୍ସରେ ଯେନ୍ ଭର୍ବ ଅଛେ, ସେ ଭର୍ବ କେନ୍ ପର୍ସନ ଆଉ କେନ୍ ନମ୍ବରରେ, ସେ ଭର୍ବର ପର୍ସନ ଆଉ ନମ୍ବର କାଏଁଟା ବାହାର କର। ବେଲେ ଫ୍ରେଣ୍ଡସ୍, ମନେ ରଖନ୍, ସବଜେକ୍ଟର ପର୍ସନ ନମ୍ବର ବୋଇଲେ ଯେନ୍ଟା, ସେ ସେଣ୍ଟେନ୍ସରେ ଯେନ୍ ଭର୍ବ ଅଛେ, ତାର ପର୍ସନ ନମ୍ବର ବି ସେଟା। କାଣା କହିଲି ନା, ଗୁଟେ ସବଜେକ୍ଟର ପର୍ସନ ନମ୍ବର ଯେନ୍ଟା, ସେ ସେଣ୍ଟେନ୍ସରେ ଯେନ୍ ଭର୍ବ ଥାଉଛେ, ସେ ଭର୍ବର ବି ପର୍ସନ ନମ୍ବର ସେଟା। ମନେ ରଖନ୍, ଅର୍ଥାତ୍ ସବଜେକ୍ଟର ପର୍ସନ ନମ୍ବର କାଣା? ଥର୍ଡ ପର୍ସନ ସିଙ୍ଗୁଲାର ନମ୍ବର, ତୃତୀୟ ପୁରୁଷ ଏକ ବଚନ। ଯଦି ଓଡ଼ିଆରେ ଆମକୁ ଦେଇ ଦେଇଥିବା, ଇନେ ଯେନ୍ କ୍ରିୟାପଦ ଅଛି, ସେ କ୍ରିୟାପଦର ପୁରୁଷ ଏବଂ ବଚନ ନିର୍ଣ୍ଣୟ କର, ବେଲେ ଆମେ କାଣା କହେମା? ସିମ୍ପଲି ଆମେ କହିଦେମା ତୃତୀୟ ପୁରୁଷ ଏକ ବଚନ। ବୁଝିପାରିଲେ? କାଣା କହେମା? ତୃତୀୟ ପୁରୁଷ ଏକ ବଚନ। ଅର୍ଥାତ୍ ଇନେ ଯେନ୍ ସବଜେକ୍ଟ ଅଛି, ସେ ସବଜେକ୍ଟର ପର୍ସନ ନମ୍ବର ବି ତୃତୀୟ ପୁରୁଷ ଏକ ବଚନ, ଆଉ ସେନେ ଯେନ୍ ଭର୍ବ ଦେଇଛି, ସେ ଭର୍ବର ବି ପର୍ସନ ନମ୍ବର ତୃତୀୟ ପୁରୁଷ ଏକ ବଚନ। ଅର୍ଥାତ୍ ସବଜେକ୍ଟର ଯେନ୍ ପର୍ସନ ନମ୍ବର ଅଛି, ସେ ଜିନିଷ ଏକା ଭର୍ବର ବି ପର୍ସନ ନମ୍ବର ହେସି। ବୁଝିପାରିଲେ? ଏତ୍କି ମନେ ରଖନ୍। ଅର୍ଥାତ୍ ଆମେ ଯଦି ସବଜେକ୍ଟର ପର୍ସନ ନମ୍ବର କାଏଁଟା ଜାନିଛୁ ବୋଇଲେ ଆମେ ନିଶ୍ଚିତ ଭାବରେ ସେ ସେଣ୍ଟେନ୍ସରେ ଯେନ୍ ଭର୍ବ ଅଛେ, ସେ ଭର୍ବର ବି ପର୍ସନ ନମ୍ବର ଆମେ ସୁନ୍ଦର ଭାବରେ ଫାଇଣ୍ଡ ଆଉଟ୍ କରିପାରମା। ବୁଝିପାରିଲେ? ଇ କ୍ୱେଶ୍ଚିନ୍ସ ମାନେ ଆମର ଅଲରେଡ଼ି ଏଏସଓ ଏକ୍ଜାମରେ ଆସି ସାରିଛେ, ହେଥିର୍ ଲାଗି ଇ ସବୁକେ ଧ୍ୟାନ ଦିଅନ୍, ବୁଝବାର୍ ଲାଗି କୋସିସ୍ କରନ୍। ଆର୍ ଥରେ ଯାଇକିରି ଆପଣମାନେ ସେନେ, ଅର୍ଥାତ୍ ଓଡ଼ିଆ ଗ୍ରାମାରରେ ଆର୍ ଥରେ ଉଦ୍ଦେଶ୍ୟ କେନ୍ଟା, କର୍ତ୍ତା କେନ୍ଟା, ପର୍ସନ ଆଉ ନମ୍ବର ଭର୍ବର କେନ୍ଟା ବୋଲିକିରି ଆର୍ ଥରେ ନେଇ ଶିଖିବେ। ବୁଝିପାରିଲେ? ତ ଆମେ ଯଦି ସବଜେକ୍ଟ ଜାନିଛୁଁ, ପର୍ସନ ନମ୍ବର ଜାନିଛୁଁ ବୋଇଲେ ଇ ସବୁ ପ୍ରଶ୍ନର ଉତ୍ତର ଆମେ ସୁନ୍ଦର ଭାବରେ ଦେଇପାରମା। ଆର୍ ଗୁଟେ ଆନ୍ସର କାଣା ଦେଇପାରବେ? ବିଧେୟ କେନ୍ଟା ଯଦି ଆପଣକେ ପଚରାବା, ଇ ଯେନ୍ ସେଣ୍ଟେନ୍ସ ଅଛେ, ଇନେ ବିଧେୟ କେନ୍ଟା ବୋଇଲେ ମନେ ରଖନ୍, ଆମେ ଉଦ୍ଦେଶ୍ୟକେ ଛାଡ଼ିଦେଲେ ବାକି ସବୁ ବିଧେୟ, ସବଜେକ୍ଟକେ ଛାଡ଼ିଦେଲେ ବାକି ସବୁ ପ୍ରେଡିକେଟ୍। ବୁଝିପାରିଲେ? ଅର୍ଥାତ୍ ଇନେ ଆମେ ତ ଜାନିଛୁଁ ତ ରାଜୁ ହଉଛି ଆମର ଉଦ୍ଦେଶ୍ୟ, ରାଜୁ ହଉଛି ଆମର ସବଜେକ୍ଟ, ରାଜୁ ହଉଛି ଆମର କର୍ତ୍ତା, ତାକେ ଛାଡ଼ିଦେଲେ ବାକି ସବୁ କାଣା? ପ୍ରେଡିକେଟ୍। ଇତାକେ ଛାଡ଼ିଦେଲେ ବାକି ସବୁ କାଣା? ଉଦ୍ଦେଶ୍ୟ ପରେ ବିଧେୟ। ମନେ ରଖନ୍, ତ ଆମର ଇ ପୋର୍ସନକେ ଆମେ କାଣା କହେମା ନା ବିଧେୟ ବୋଲିକିରି କହେମା। Raju is dancing now. Raju ବର୍ତ୍ତମାନ ନାଚୁଛି, ଅର୍ଥାତ୍ ବର୍ତ୍ତମାନ ନାଚୁଛି। ଏଟା କାଣା ହେଇଯିବା? ବିଧେୟ ହେଇଯିବା। ଉଦ୍ଦେଶ୍ୟ କିଏ? ରାଜୁ ହେଇଯିବା। ତ ଫ୍ରେଣ୍ଡସ୍, ଇ ହିସାବରେ ଆମେ ଗୁଟେ କ୍ୱେଶ୍ଚିନ୍ର ଆନ୍ସର ସୁନ୍ଦର ଭାବରେ ଦେଇପାରମା। ବୁଝିପାରିଲେ? ଯଦି ଆପଣମାନେ ସବଜେକ୍ଟ କେନ୍ଟା ଜାନିଛନ୍, ସବଜେକ୍ଟର ପର୍ସନ ନମ୍ବର କେନ୍ଟା ଆପଣମାନେ ଜାନିଛନ୍ ବୋଇଲେ ନିଶ୍ଚିତ ଭାବରେ ଇ ସବୁ ପ୍ରଶ୍ନର ଉତ୍ତର ଆପଣମାନେ ଓଡ଼ିଆରେ ଯଦି ଆସୁଛେ ବୋଇଲେ ଆପଣମାନେ ଦେଇପାରବେ। ଯଦି ଆସୁଛେ କାଣା, ଅଲରେଡ଼ି ଆସି ସାରିଛେ ଏକ୍ଜାମରେ। ହେଥିର୍ ଲାଗି ଫ୍ରେଣ୍ଡସ୍, ଭିଡ଼ିଓକେ ଧ୍ୟାନ ଦେଇକିରି ଦେଖୁନ୍, ବୁଝବାର୍ ଲାଗି କୋସିସ୍ କରୁନ୍, ବାର ବାର ଦେଖୁନ୍, ବୁଝବାର୍ ଲାଗି କୋସିସ୍ କରୁନ୍। ତ ଆଜି ଲାଗି ଏତ୍କି ରହିଲି, ନମସ୍କାର।